ନମସ୍କାର ଦର୍ଶକ ବନ୍ଧୁ, ଆଜି ଆମେ ଦଲପତପାଲିରେ ଥିଲୁ, ବିଜେପୁର ଏରିଆ। ଆରୁ ଆଜି ବିଜେପୁର ଏରିଆରୁ ଡାଇରେକ୍ଟ ଯିମୁ ବଙ୍ଗୋମୁଣ୍ଡା ଏରିଆକେ, ଆମର ଟିକରାପଡ଼ା। ଆଉ ଭାଇ, ପ୍ରୋଗ୍ରାମ କେନ୍ତା ଲାଗଲା? ପୁରା ଏକ ନମ୍ବର ଲାଗଲା ବା। ଏକ ନମ୍ବର ପ୍ରୋଗ୍ରାମ ଲାଗଲା ପୁରା। ଯାହା ବି ହଉ, ଆର୍ ଆଜି ଆମେ ବର୍ତୁଣ୍ଡା ଗାଁକେ ଯିମୁ, ବଙ୍ଗୋମୁଣ୍ଡା ପାଖେ। ଆରୁ ମୋର୍ ଯଦୁ ବବାକେ ଟିକେ ପଚରାମା। ବବା, ବବା, ଟିକେ ଦେଖ ତ ଇଆଡ଼େ। ଇଏ ପାପଡ଼ କେନେ ଖାଇଲ? ହଁ। ଆର୍ ଆଜି ବଙ୍ଗୋମୁଣ୍ଡା ଏରିଆରେ ଡ୍ରାଇଭର ଭାଇ, ଡ୍ରାଇଭର ଭାଇ, ଗାଡ଼ି ଲଗ। ଆଉ ଆଜି ଯିମୁ ବଙ୍ଗୋମୁଣ୍ଡା ଏରିଆ। ଟିକେ କହ ଟିକେ। ନମସ୍କାର, ମୁଇଁ ମା ବୈଷ୍ଣବର ବାଣୀ। ମତେ ବଙ୍ଗୋମୁଣ୍ଡାରେ ଆଗରୁ ବି ଦେଖିଛ, ଏବେ ବି ଯାଉଛୁ ଦୁବାରା। ସିଓର ମଜାମସ୍ତି କର୍ମା, ଜାଣିଛ ତ ଆଗରୁ। ଇହାଦେ ସେ ସବୁ ଦାଦା ଯେନ୍ ଆଉଛନ୍, ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ କର୍ମା। ଆମେ ତ ବହୁତ ଏନ୍ଜୟ କରସୁଁ, ଏଇ ଗାଁରେ ତ ବହୁତ ଏନ୍ଜୟ କରୁ। ଆପଣମାନେ ଯେତେ ବି ଅଛନ୍ ପାଖେ ପାଖେ ଦର୍ଶକ ବନ୍ଧୁ, ସମସ୍ତେ ଆସ, ଫୁଲ୍ ଏନ୍ଜୟ ମସ୍ତି କର୍ମା। ହଁ, ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଆସନ୍ତୁ, ମଜା ମଜଲିସ୍ କର୍ମା। ଆପଣମାନେ ଦେଖୁଥିବେ ଆମେ କିଏ କିଏ ଅଛୁ ପାର୍ଟିରେ ଯେ, ଆଉ ବହୁତ ଭଲ ଲାଗବା ବୋଲି ମୋର ଆଶା ବିଶ୍ୱାସ। ନମସ୍କାର। ଦର୍ଶକ ବନ୍ଧୁ, ଏଇଟା ମୋର ଦଲପତପାଲିର ଭାଇମାନେ। ଭାଇ, କେନ୍ତା ଲାଗଲା? ହଁ? ଆର୍ ମୋର ଏଇ ବବା ଜହନ ଆଜି ଯେନ୍ ସକାଳ ପୁଆ। ତମେ ଟିକେ କହ, ତମେ ହଁ, ଆଜ୍ଞା, ଭଲ୍ ଲାଗଲା। ଦେଶଦେବ ସମ୍ବଲପୁରୀ ଲାଗି ଏଇଥିଲି, ମୁଇଁ ହେଥିର୍ ଲାଗି ଭଲ୍ ଲାଗଲା। ପୁରା ଖୁସ୍। ଖୁସ୍। ଆର୍ ମୋର ଭାଇ, ଭଞ୍ଜା ତମେ ଯେ। ହଁ, ଭଞ୍ଜା। ହଁ, ଭଞ୍ଜା ବୋଲବି, ମୁଇଁ ବୋଲେ ଭଞ୍ଜା ଯେ। ହଁ? ଭାଇ ତମକୁ? ତୋତେ ଭାଇ ବୋଲବି। ପୁରା ଭଞ୍ଜା ଯେ। ସବୁ ସମ୍ବଲପୁରୀରେ କରିଦେଲୁ, ସବୁ ସମ୍ବଲପୁରୀ ହେଲା। ତୁମେ ଖାଲି ଦୁର୍ଗା ପୂଜା କେ ନା ବେକାର ଲୋକ। ହଁ, କାଁ କର୍ମା ଆଜ୍ଞା? ଆଗକୁ କି ନା କଣ? ଆଇମି, ଆର୍ ଏଇଟା ଆମର ଦଲପତପାଲି ଭାଇମାନେ। ହଁ। ଭାଇ, ତୋତେ କେନ୍ତା ଲାଗଲା କହ? ଏକ ନମ୍ବର, ପୁରା ଫୁଲ୍ ମସ୍ତି ଏନ୍ଜୟ କଲୁ। ପୁରା ଏନ୍ଜୟ। ଏକ ନମ୍ବର ତ? ଏକ ନମ୍ବର ଏନ୍ଜୟ। ନମସ୍କାର ଦର୍ଶକ ବନ୍ଧୁ, ଆର୍ ଆଜି ଆମେ ବରଗଡ଼ ଡିଷ୍ଟ୍ରିକ୍ଟ, ବରଗଡ଼ ଡିଷ୍ଟ୍ରିକ୍ଟ। ବରଗଡ଼ ଡିଷ୍ଟ୍ରିକ୍ଟ ଆମର ଦଲପତପାଲିକେ ଆମେ ଆସିଥିଲୁ। ମା ବୁଆସେନ୍ ବଲ୍ ଷ୍ଟାଣ୍ଡ, ମୋବାଇଲ ବାଜୁଛି, ଆପଣ ଟିକେ କମ୍ କରୁନ୍। ଆରୁ ସେ ଆମର ଦଲପତପାଲିର ଯିଏକି ମେନ୍ ମେନ୍ ବରିଷ୍ଠ ଆଜ୍ଞାମାନେ ବସିଛନ୍, ଦେଖୁନ୍ ସମସ୍ତେ ଅଛନ୍। ଆମର ଭାଇମାନେ ବି ଏନ୍ଜୟ କରିଛନ୍। ଆରୁ ଆର୍ ଦୁର୍ଗା ପୂଜା ଏବେ ମାମୁ, ମାମୁ, ଦୁଇ ପଦ କହ। ଆର୍ କାଁ କରମୁ, ଆମକୁ ତ ଖୁସ୍ ଲାଗଲା ଭଞ୍ଜା, ତୁମର ଡରକେ ଲାଗି ତିନି ବରଷ ଯେ ଟାକିଥିଲୁ। ହଁ। ଭଲ ଲାଗଲା ତ? ହଁ। ଭଲ ଲାଗଲା ଆମକୁ। ଏନ୍ତେ ଆରେ ବର୍ଷ ଆରେ ବର୍ଷ ଫେର୍ ଚେଷ୍ଟା କରମୁ ଆମେ। ଚେଷ୍ଟା କରବା। 15,000କେ ଆମକୁ ନାଇଁ କାଟ। ଯେନ୍ତା ଆମର ପ୍ରେସିଡେଣ୍ଟ ଆଜ୍ଞା କହୁଛନ୍, ହେଲେ ଆରେ ବର୍ଷ ଫେର୍ ସିଓର ଆନମୁ। ଖାଲି ଥିବ। ଆଜ୍ଞା ଟିକେ ଖୁବଟିଆଟା। ଏଟା ମେନ୍, ଇଟା, ଇଟା। ଆପଣ ଭଲ ଲାଗଲା ଆଜ୍ଞା। ଭଞ୍ଜା, ଓ ଭଞ୍ଜା, ଇ ଆର୍ ଇ ମେନ୍ ନାମ। ନମସ୍କାର ଦର୍ଶକ ବନ୍ଧୁ, କାଲି ଗଲା ଆମେ ଦଲପତପାଲି, ବରଗଡ଼ ଡିଷ୍ଟ୍ରିକ୍ଟ ଡୁଙ୍ଗରିପାଲି ପାଖେ। ଆଜି ଆମେ ଯାଉଛୁ ବଙ୍ଗୋମୁଣ୍ଡା, ଏଟା ଟିକରାପଡ଼ା ଏରିଆ, ବଙ୍ଗୋମୁଣ୍ଡା ପାଖେ ବରତୁଣ୍ଡା ଗାଁକୁ। ଆଉ ଯେତେ ବି ଆମର ଫ୍ୟାନ୍ ଫଲୋଇଂ ଅଛ, ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆସ ବରତୁଣ୍ଡା ଗାଁକେ। ନମସ୍କାର।